ଖଣାର ସପନ ବି ସତ୍ ହେସି, ଇଟା ମୁଇଁ ପହଲା କରି ଜାନଲି। ମୋର୍ ସମ୍ପର୍କୀୟ ଦଦା ରାତି ନିଘୋଡ଼ ନିଦାରେ ଗୁଟେ ସପନଟେ ଭେଟଲେ। ତାର୍ ସାଙ୍ଗଟେ ଆସିକିରି ତାହାକେ କହେଲା, "ଉଠ୍ ବୋ ଉଠ୍, ଚାଲ୍ ଯିମା ଦେଖି, ହଣା ଅଛେ ହଣା।" ଇ ସପନେ ସପନେ ରାତି ରାତି କରି ଯେନ୍ ବାଟେ କରି ଗଲା, ଯେନ୍ ଧର୍ସା ବାଟେ କରି ଗଲା, ସିଏ ଧର୍ସାନେ ଯେତେବେଲେ ଯାଇକିରି ଦେଖଲା କି ଦୁଇଟା ମହୁଲ ଗଛର ସନ୍ଧିରେ ଗୁଟେ ବଢ଼େଟେ ଚଟାଙ୍ଗ ପଥରଟେ ଥିଲା। ସେ ଚଟାଙ୍ଗ ପଥର ତଲେ ହଣା ଥିଲା। ବଏଲା, ଆଜି ନିକୁଣୁ ଆମେ ଟିକେ ଖଡ଼ି ପାଞ୍ଜି ଦେଖାମା ଆରି ତାକେ ନେମା ବଏଲା। ଠିକ୍ ହେତ୍କି କଥା କହିଛେ, ତାର୍ ଝୁମରାଟା ଭାଙ୍ଗିଗଲା। ସେ କାଣା କଲା, ଯେନ୍ ସିନ୍ଟା ଦେଖିଛେ ଗଲା ବେଲକେ, ତାର୍ ପୁରା ମନେ ଅଛେ। ସକାଲେ ତାର୍ ଜଣେ ସାଙ୍ଗକେ ଧରିକିରି ଆସ୍ଲା, ଆର୍ ସେ ଯେନ୍ ସପନରେ ଯେନ୍ ଜାଗାକେ ଯାଇଥିଲା, ସେ ଜାଗାକେ ଦେଖବାର୍ ଲାଗି ଗଲା। ଠିକ୍ ହେତ୍କି ସମୟରେ ମତେ ସେମାନେ ଭେଟ୍ ପାଇଲେ। ଆମେ ତିନି ଜଣ ମିଶିକରି ସେ ସପନରେ ଯେନ୍ ଯେନ୍ ବାଟେ କରି ଯାଇଥିଲା, ସେ ସେ ବାଟେ କରି ଆମେ ସେ ଜାଗାକେ ଗଲୁ। ଯେତେବେଲେ ସେ ଜାଗାକେ ଆମେ ଯାଇକରି ଠିଆ ଉଠଲୁ, ପହଲା ତ ସେ ଦୁରିଆରୁ ଆଙ୍ଗୁଠି ଲମେଇକରି ମତେ ଜାଗା ଦେଖାଲା। ମୁଇଁ ଏକଲା ଯାଇକରି ସେ ଜାଗାରେ ଯେତେବେଲେ ଠିଆ ଉଠଲି, ଦେଖଲି କି ମୋର୍ ଦିହର୍ ବାଏଲ୍ ଯେତେ ଟେକରେଇ ଗଲା। ମୁଇଁ ଫିରି ଆଇଲି ଫେର୍। ଫେର୍ ମୋର୍ ସେ ଦୁଇ ଦାଦାକେ କହେଲି, "ତମେ ଟିକେ ଆସ ତ," ବଏଲି। ସେ ଦୁଇ ଜଣ ବି ଆସଲେ ସେ ଜାଗାକେ। ଯେତେବେଲେ ମୁଇଁ ଦେଖଲି ଯେ ତାକର୍ ବି ଦେହର୍ ବାଏଲ୍ ଟେକେ ଟେକେ ହେଇଗଲା। ମୁଇଁ ସନ୍ଦେହ କଲି ଆଉ ମୁଇଁ କହେଲି, "ଠିକ୍ ଅଛେ, ଇଟା ସେ ଜାଗା ହେଇଥିବା ପିଲେ," ବଏଲି, ପଲେଇ ଆଇଲୁ। ପଲେଇ ଆସଲା ପରେ ଆମେ ନିଜର୍ ନିଜର୍ କାମ୍ ଧନ୍ଦାରେ ସମସ୍ତେ ଗଲୁ। ଆମେ ଯେତେବେଲେ ସମସ୍ତେ ଗଲୁ, ସନ୍ଧ୍ୟାରେ ଫେର୍ ଯେତେବେଲେ ଆମେ ଭେଟ୍ ପଡଲୁ, ମୋର୍ ହାତେ ବେଣ୍ଡିସ୍ ଗୁରହା ହେଇଥିଲା। ଦଦା ବଏଲା ମତେ, "କାଏଁ ହେଲୁ ରେ ଭାଇ ଇଟା?" ମୁଇଁ ବଏଲି, "ଦେଖ ତ ବୋ ଦଦା, ଆଜି ମୁଇଁ ଆକ୍ସିଡେଣ୍ଟ ହେଇଗଲି," ବଏଲି। ମୋର୍ ଦଦା ବଏଲା, "ତୁଇ ଆକ୍ସିଡେଣ୍ଟ ହେଇଗଲୁ? ଆରେ ମୁଇଁ ବି ତ ଆକ୍ସିଡେଣ୍ଟ ହେଲି।" ସେତ୍କି ବେଲକେ ଆର୍ ଜଣେ ସେ ଆମର୍ ସାଙ୍ଗେ ଯେ ଯାଇଥିଲେ, ସେ ବି ଆକ୍ସିଡେଣ୍ଟ ହେଇଛନ୍। ତାର୍ ମାନେ ଦେବୀର୍ ପ୍ରଭାବ। ସଭେ ଆମେ ତିନ୍ହି ଯାକ ବିଚାର୍ କଲୁ କି ହଏ ରେ, ହେ ହଣାର୍ ଠାନେ ଠିଆ ଉଠଲା ଯେ ତ ଆକ୍ସିଡେଣ୍ଟ ହେଲା, ଯଦି ହଣା କୁଡ଼ିଥିଲେ ଅବସ୍ଥା କାଣା ନି ହେଇଥିତା ବଏଲୁ। ଆର୍ କଥାଟା ସତ୍ ହେଇଥିଲେ ବି ସେଦିନୁ ହଣା କୁଡ଼ବାର୍ ନିଶା ଆର୍ ମୁଡ଼େ ନାଇଁ ରଖଲୁନ। ତ ମୋର୍ ଯେତ୍କି ଅଛନ୍ ଫେସବୁକ୍ ଫ୍ରେଣ୍ଡ ଭାଇମାନେ, କଥାଟା ହଉଛେ ବିଲକୁଲ ସତ୍ ଆଏ, ହଣାର୍ ପଛେ ନାଇଁ ପଡ଼ବେ। ସେଟା ଗୁଟେ ହଉଛେ ଦେନୀ, ଗୁଟେ ଦେବତା ଆଏ, ସେଥିର୍ ଲାଗି ତାହାକେ ଦୁରୁଟେ ଜୁହାର କରିଦେବାଟା କିଏ ନି ପାରେ।